ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ହଉଛେ ସଣ୍ଡେ, ସଣ୍ଡେ ଆଜି ଅଛେ। ଆଉ ଇହାଦେ ଏଟା ବାଜଛେ 9। ଆଉ ପୂଜା ପୂଜି କରିକି ଜଷ୍ଟ ଆସଲି, ଜଷ୍ଟ ଏବେ ଜଷ୍ଟ ଆସଲି ଆର୍ ଫୋନ୍ ଧରଲି। ଆଉ ପୂଜା ଗୁଟେ କଲେ ନିକେ ଶାନ୍ତି। ଆଉ ପୂଜା ଏକା ଗୁଟେ ଜୀବନର ସବୁଥିରୁ ବଡ଼ ଜିନିଷ୍ ଭଳିଆ ଲାଗ୍ସି ଘାଏ ବେଲେ ନିକେ। ଆଉ ଏଟା ଆଜି କପଡ଼ା କୁପଡ଼ି, ଏତେ ଖରା ହେଲାନ, ଏତେ ଖରା ହେଲାନ ଯେ ନିକେ ନି କହୁନ ପୁରାପୁରି। ଆର୍ ଯେନ୍ ସନ୍ଧ୍ୟାରେ ଧୁକା ପବନ ବର୍ଷା ଟିକେ ହଉଥିଲା, ଏଟା 2-3 ଦିନ ହେଇଗଲାନ ଯେ ନିକେ କିଛି ବର୍ଷା ବୁର୍ଷି ଧୁକା ପବନ ତ କିଛି ନି ହେବାର୍। ବେଲେ ବହୁତ ଗରମ ଲାଗୁଛେ ପୁରା କେତନି କେତେ। ଆର୍ ମତେ ନିକେ କେନ୍ତା ଯେ ନିକେ ରାତି ଯାକର ଦିନ ଦୁଇପହରେ ବି ନି ଶୁଇବାର୍, ଆଉ ରାତି ବି ଝୁମରା ଏକା ନି ଲାଗବାର୍, କାଏଁଥିର୍ ଲାଗି ଯେ କିଏ ଜାନେ। ପୁରା 5 ବଜେ ସକାଲର ନିଦ୍ ଭାଙ୍ଗି ଯାଉଛେ, ରାତି ଫେର୍ 2 ବଜେ ଶୋଉଛୁଁ। ଛୁଆମାନେ ବି 2 ବଜେ ଶୋଉଛନ୍ ଯେ ନିକେ ସେମାନେ କାଣା 12 ବଜେ ତକ୍ ଶୁଇ ଦଉଛନ୍। ବାକି ଇ ଲୋକଟା ସକାଲେ ନି ଉଠଲେ ଚଲି ନି ପାରୁ। ଆଉ ନି ଉଠବାର୍ କାଣା, ମୋର୍ ତ ନିନ୍ଦ୍ ଏକା ପୁରା ସେ ଉଡ଼ି ଯାଉଛେ, ଆଉ ବିଲକୁଲ ବି ଝୁମରା ନି ଲାଗବାର୍ ମତେ। କାଣା ଏଟା ହେଲାନ ଯେ କିଏ ଜାନେ। ଆଉ ପୁରା ଦୁଇପହରେ ବି ଝୁମରା ନି ଲାଗବାର୍ କି ରାତି ବି ଝୁମରା ନି ଲାଗବାର୍। ପୁରା ଏଇଟା 4-5 ଦିନ ହେଇଗଲାନ। ଆଉ ଆଜି ତ ସଣ୍ଡେ ଅଛେ, ସଣ୍ଡେରେ କାଣା କରମୁ ଯେ କିଏ ଜାନେ। ଆଉ ଏଇଟା ନିକେ ମାଛ ମାଂସ ଶୁକ୍ରବାର ଦିନ ବି କିଛି ନି ଖାଇ ଆମେ ହେଟା। ଆଉ ଖାଇବାର୍ ଲାଗି ଆର୍ ମନ୍ ଏକା ନି ଲାଗବାର୍ ସେ ମାଛ ମାଂସ, ସେ ଚିକେନ୍ ଖାଇ ଖାଇ କରି, ମାଛ୍ ଖାଇ ଖାଇ କରି ଅଥା। ବେଲେ ଆଜି କାଣା, ଆର୍ ବାକି ଆୟୁଷ୍ର ଫେଭରେଟ୍ ଚିକେନ୍, ଆୟୁଷ୍ ଚିକେନ୍। ତାପରେ ଇଶା ମାଛ ମାଂସ ଛାଡ଼ି ଦେଇଛେ, କିଛି ନି ଖାଇବାର୍ ସେ। ବେଲେ ନିକେ ଇଏ ଫେର୍ ଚିକେନ୍ ଖାନ୍ନି, ଆଉ ବାକି ସବୁ ମାଛ୍ ଆନିବେ ବାପାର୍ ଲାଗି। ହେନ୍ତା ହେଇଯାଉଛେ ଆମର୍ ଘରେ ପୁରାପୁରି, ସବୁ ସମସ୍ତଙ୍କର୍ ଲାଗି ଅଲଗା ଅଲଗା। ଆଜି ଅଣ୍ଡା ଉଣ୍ଡି ଟିକେ ଖାଇଲେ ଭଲ୍ ଲାଗ୍ବା ବୋଲଛେ, ଅଣ୍ଡା ତରକାରୀ ଟିକେ ବନାମି ବୋଲଛେ। ବେଲେ ଇ ତାଙ୍କର୍ ଫେଭରେଟ୍ ଅଣ୍ଡା ଏ। ଅଣ୍ଡା ତରକାରୀ ଆର୍ ରୁଟି ଦୁଇ ପଟ ହେଇଗଲା ନିକେ ଟେନସନ୍ ନାଇଁ। ହେନ୍ତା ହିଁ ତ ଭାତ୍ ଖାଇବାର୍ ନି ଇହାଦେ। ଆଉ ଏଇଟା ତରଭୁଜ ଏଟା କାଟି କୁଟା କରି ରଖି ଦେଇଥିମି ବାହାରେ। ସକାଲର୍ ଜଲଖିଆ ତରଭୁଜ ଖାଉଛନ୍, ସେଟା ଫେର୍ 11 ବଜେ ଆଡ଼େ। ଇହାଦେ ତ ଦେଖୁନ୍ 9 ବାଜିଲାନ, 11 ବଜେ ଆସ୍ବେ, ଗାଧି ଗୁଧା କରି ତରଭୁଜ ଖାଇବେ, ଫେର୍ 2 ବଜେ ଆସିକରି ରୁଟି ଖାଉଛନ୍। ସେ ବି ଡାଏଟିଂ, ବାକି ସେ ଡାଏଟିଂ କେବେ ବି ସକ୍ସେସଫୁଲ୍ ନି ହେବାର୍, କାହାରି ଡାଏଟିଂ ସକ୍ସେସଫୁଲ୍ ନି ହେବାର୍। ପୁରାପୁରି ଖାନା ପିନା ପୁରା ଛାଡ଼ିଦେଲା ଯାଇକରି। ଆର୍ ହେଟା ପଛାଡ଼େ ଆମେ ତ ଇନେ ବେଡରୁମ୍ରେ ନି ଶୁଇବାର୍ ନ, ବେଲେ ନିକେ କେନ୍ତା ଅବସ୍ଥା, ଖାଲି କପଡ଼ା ଲତା ଗଦେଇଛେଁ। କାଲିଟା ହେଟା, କାଲି ଟିକେ ବିଜି ରହିଗଲି ଯେ ଚଅଁତି ନି ପାରଲି, ବେଲେ ଇହାଦେ ହେଟା କପଡ଼ା ଲତା ଟିକେ ଚଅଁତିମି ଯାଉଛେଁ। ଆଉ କାମ୍ ଧାମ୍ ଟିକେ ଛୁଟିଆ ମୁଟିଆଟା ଅଛେ, ସାରସି। ଆଉ କାଲି ମୋର୍ ଆଲୁ ପିଆଜ ଡବା କେନ୍ତା ଲାଗଲା? ଆଲୁ ପିଆଜ ଡବା ମସ୍ତ ହେଇଛେ ନା ପୁରା? ହେଟା ହେଥିରେ ଆଲୁ ପିଆଜ ଦୁଇଟା ଭରି ହେଇଯିବା ଆରାମସେ। ଆଉ ରନ୍ଧା ଘରେ ରଖି ହେବା, ସେ ଡାଲା ଫାଲାର କିଛି ବି ଜରୁରତ ନାଇଁ ନ। କେନ୍ତା ଜିନିଷ୍ ମାନେ ମିଲଲାନ, ମୁଇଁ ଦେଖିକରି ସକ୍ ହେଇଗଲି। ମୁଇଁ କେବେ ବି ଦେଖି ନି ଥାଇ। ଆଉ ଏଇଟା ମୁଇଁ ଫାର୍ଷ୍ଟ ଦେଖିଲି ଯେଲେ ମିଶୋରେ, ଏଟା ମିଶୋରୁ ଅର୍ଡ଼ର କରିଛେଁ। ବେଲେ ନିକେ ଦେଖଲା କି ପୁରା ଖୁସ୍ ଲାଗିଗଲା। ବାକି ଟିକେ କଷ୍ଟଲି ଅଛେ, 800 ଟଙ୍କା। ବାକି ବଢ଼ିଆ ଷ୍ଟ୍ରଙ୍ଗ ଅଛେ। ଆଉ ହେଟା ତ କାଣା ଲାଇଫ୍ ଟାଇମ୍ ହେ, ହେଟା କିଛି ତ ହୁଏନି। ହେଟା ଲୁହାରଟା କି କାଣା କେନ୍ଥିଟା କେନ୍ କଲର୍ ମରା ହେଇଛେ, ବେଲେ ନିକେ ବଢ଼ିଆ ଅଛେ ପୁରା। ଆଉ ହେଟା ଆଲୁ ଉଇଲ୍ ଟିକେ ଯୋଉ ଭରମି, ହେଟା କେନ୍ତା ହେବା ଦେଖିମି। ରନ୍ଧା ଘର ଟିକେ ସେଟିଂ କରମି ଟିକେ, ଆର୍ ସବୁ ଟିକେ ସଫା ସୁତର କରସି। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ମତେ କାଲି ଜଣେ କମେଣ୍ଟ କରିଥିଲେ, ଆଉ ଆଲୁ ପିଆଜ ଟିକେ ଭିତରୁ ଟିକେ ଖୋଲିକିରି ଦେଖାବ ବୋଲିକିରି, କେନ୍ତା ହେଇଛେ ଡବା ବୋଲିକିରି। ଆଉ ଇଟା ଦେଖୁନ୍, ଇଟା ସେ ଆଲୁ ପିଆଜ ଆଉ କେଡ଼େ ବଡ଼ ଅଛେ ସାଇଜ୍ ଦେଖୁନ୍। ଇଟା ହେଲା ଷ୍ଟାଣ୍ଡ, ଷ୍ଟାଣ୍ଡର ପୁରା ଇଟା ତାର ପୁରା ସମାନ ସମାନ ଅଛେ, ଏଡ଼କି ବଡ଼ଟା ଇଟା। ଆଉ ଏଟା କଣା ମାନେ ବି ଅଛେ, ଯେହେତୁ ହେଲେ କୁହି ଯିବା ନା ଆଲୁ ଉଇଲ୍ ରଖଲେ। ବାକି ନିକେ ଆଲୁ ଆଉ ପିଆଜ ଯେନ୍ଟା ହେଲା ଗୁଟେ ରଖି ପାରବେ, ଆଉ ଟିକେ ପଇସା ହେଲେ ନିକେ ଆଉ ଗୁଟେ ମଗାମି। ବେଲେ ସାଇଜ୍ ସାଇଜ୍ରେ ରନ୍ଧା କରି ରଖିଦେଲେ ଟେନସନ୍ ନି। ଆଲୁ ପିଆଜ ମିଶେଇ କରି ବି ରଖି ପାରବେ, ବାକି ମୁଇଁ ଏଟା ଉଇଲ୍ ଖାଲି ରଖିଛେଁ। ଦେଖଉଛେଁ ରହ। ଏଇଟା ହେଲା ତାର ଖାପନି। ଆଉ ଦେଖୁନ୍ କେଡ଼େଟା, ଦେଖୁନ୍ କେଡ଼େଟା ଏଇଟା କେତେ, ଏଇଟା ତ 2 କେଜି ଉଇଲ୍ ଭରିଛେଁ, ତ ଏତ୍କି ହେଇଛେ। 5 କେଜି, 5 କେଜିଆ ଡବା ଏଇଟା। 5 କେଜି ଉଇଲ୍ ଥରେକେ ଏଇଟା ଭରି ହେବା। ବେଲେ ଆଲୁ ଉଇଲ୍ ମିକ୍ସ ହେଇଗଲେ ସେ ଆଲୁ ଟିକେ ମଇଲା ହେସି କି ନି, ବେଲେ ସେଥିର୍ ଲାଗି ମୁଇଁ ଏଇଟା ଖାଲି ପିଆଜ ଭରି ଦେଇଛେଁ, ଆଲୁ ବାହାରେ ରଖିଦେଇଛେଁ। ଆଉ ଏଇଟା ଉଇଲ୍ ଲେସୁନ୍ ବି ଭିତରେ ବଢ଼ିଆ ସେ ଭରି ପାରବେ। ଆଉ ଏଇଟା ଦେଖୁନ୍ ମସ୍ତ ଲାଗଲା। ଆଉ କାଣା କି କିଚେନ୍ ସୁନ୍ଦର ଦିଶବା ବୋଲିକିରି ସବୁ ନଟଙ୍କି ମାନେ, ନି ହେଲେ କିଛି ନି, ଡାଲାରେ ରଖଲେ ନି ହେବା କେ। ବାକି କେନ୍ତା ଜିନିଷ୍ ମାନେ ମିଲଲାନ ଦେଖୁନ୍। କେନ୍ତା ଡବା ଡୁବି କେତେ, ଖାଲି ପଇସା ଥିବାର କଥା ନ, ଏନ୍ତା ବେକାର ଜିନିଷ୍ ମାନେ ମିଲୁଛେ। ବାକି ମୋର୍ ଏଟା ଦେଖୁନ୍ 800 ଟଙ୍କା ଏଟା। ଆଉ ଗୁଟେ ହେଲେ ନିକେ ଆଲୁ ରଖମି। ଆଲୁ ଗୁଟେ ଥି ଆର୍ ଉଇଲ୍ ଆଉ ଲେସୁନ୍ ଗୁଟେ ଥି। ବେଲେ ଇ ଷ୍ଟାଣ୍ଡକେ ଅଲଗେଇ ଦେମି। ଆଉ ଗୁଟେ ଆନମି ବେଲେ ଇ ଜାଗାରେ ଆଉ ଦୁଇଟା ଆଲୁ ଗୁଟେ, ଉଇଲ୍ ଗୁଟେ, ବାସ୍ ରଖମି ଏଇଟା। ଆଉ ଏଟା ଆଜି ବି ଏଟା ତରଭୁଜ କାଟି ଦେଇଛେଁ, ଆଉ ରଖିଦେଇଛେଁ। ତାପରେ ଏଇଟା ଏମାନଙ୍କର ଲାଗି ହେଟା ବାହାର କରିଦେମି, ଆଉ ଏଟା ଫ୍ରିଜରେ ଭରିଦେମି। ଆଉ ଇଟା ଦେଖୁନ୍, ଇଟା ଆଜି ଆମର୍ ରଏବାର୍ ଲାଗି କାଣା କାଣା ସାମାନ ଆସିଛେ, ଖାନା ସାମାନ ବୋଲଛେଁ। ଆଉ ଏଟା ମାଛ୍ ଅଣ୍ଡା, ଇଟା ଚିଙ୍ଗ୍‌ରି, ଆଉ ଇଟା ମାଛ୍, ଆଉ ହେଟା ଫେର୍ ଚିକେନ୍ ବି, ଆୟୁଷ ତ ଚିକେନ୍ ଖାଏସନ୍। ବେଲେ ନିକେ ଇଟା ଦେଖୁନ୍ ମାଛ, ଆଜି ମାଛ ବେସାର୍, ତାପରେ ଇଟା କୁଲେର୍ ଶାଗ୍, ଶାଗ୍ ସିଝେଇ ଦେଲୁନ ମାଖନ୍ ଦେଇକରି, ଆଉ କୁଲେର୍ ଶାଗ୍ ରାନ୍ଧମୁ। ଇଆଡ଼େ ଇଟା ନିକେ ମସଲା କଷା ହଉଛେ। ଇଟା ଆକ୍ଚୁଆଲି ନିକେ ଆମେ ନି ଆନୁ ଆଜିକେ ମାଛ ମାଂସ, ଖାଇବାକେ ମନ୍ ନାଇଁ ଲାଗୁଥେ ବୋଲିକି ନାନୀ ଇଟା ଫୁଲକୁବି ଆର୍ ଆଲୁ ତରକାରୀ କରିଦଉଥିଲେ ନ ମସଲା ଦେଇକରି। ଆଉ ଇହାଦେ ପୁରା 11:30 ବଜେ ଇମାନେ ଆନିକରି ଆସ୍ଲେ। ତାପରେ ଇଟା ଦହି ବୁନ୍ଦି ଦେଖୁନ୍, ଦହି ବୁନ୍ଦି ହେଲାନ ଆଉ ଦାଏଲ୍ ବି ହେଲାନ। ବେଲେ ଇଟା 11:30 ବଜେ ଆନ୍ଲେ ବେଲକେ ଇଟା ଫେର୍ ଘାଏ ଲାଷ୍ଟ ଇଟା ଫୁଲକୁବି ଆଲୁ ତରକାରୀକେ ଆମେ ରଖିଦେମୁ ରାନ୍ଧି ଦେଇକରି, ରାତି ହେଇଯିବା। ବେଲେ କେତେଟା ଜିନିଷ୍ ହେଲେ ଖାଏବେ ଭାବୁନ୍। ବେଲେ ଇଟା ହେଥିର୍ ଲାଗି ସେ ତରକାରୀ କରାହେଲା। ଆଉ ଏଇଟା ଦେଖୁନ୍, ମାଛ୍ ବେସର କେନ୍ତା ମସ୍ତ ହେଇଛେ ଯେ। ଆଉ ଇ ମାଛ୍ ବେସରକେ ନିକେ ମୁଇଁ ଆମୁଲ୍ ଦେଇକରି ବନେଇଛେଁ, ଆଉ ପୁରାପୁରି ମସ୍ତ ଟେଷ୍ଟି ଲାଗ୍‌ବା। ପାତଲ୍ ଘଣ୍ଟା, ଆମୁଲ୍, ଧନିଆ ପତର୍ ଦେଇଛେଁ। ଦେଖୁନ୍, ଧନିଆ ପତର୍, ମିର୍ଚା ବୋଲେ ଗୁଟା ମିର୍ଚା ବି, ଆଉ ଇ ଚିଙ୍ଗ୍‌ରି ଭାଜିକରି ଅଧା ଚିଙ୍ଗ୍‌ରି ନିକେ ଆମର୍ ମହାରାଣୀ ଖାଇସାଇଲେନ ମାମୁନ୍, ଆଉ ତାର୍ ଛାଲି ଛୁଲା ସବୁ ଛଡ଼େଇ ଦେଲେ ନିକେ, ସେ ପୁରା ସବୁ ଖାଇଦେବା, ଏତ୍‌କି ଦେଲେ ବି ସବୁ ଖାଇଦେବା, ଏ ଥାଲି ରଙ୍ଗ୍ ମାଗୁଥିଲା। ବେଲେ ଏଇଟା ମୁଇଁ ହେଥିର୍ ଲାଗି ଚିଙ୍ଗ୍‌ରି ଝୋଲ୍ ଥି ଆଲୁ ଟିକେ ପକାଲେ ଭଲ୍ ଲାଗ୍‌ସି। ଏଇଟା ଦୁଇଟା, ଏଇଟା ବୋଲେ ଚାର୍ ପିସ୍ ଆମର୍ ରଖା ହେସି ଦୁଇ ବାପ୍ ଝି ଲାଗି। ତାର୍ ବାବୁ ବାପା ବି ମାଛ୍ ଭଜା ଖାଏସନ୍, ଆଉ ମାମୁନ୍ ବି ମାଛ୍ ଭଜା ହିଁ ଖାଏସି, ପେଟି ଯେନ୍‌ଟା କଣ୍ଟା ବାହାରସି, ବାକି ସବୁ ଏଇଟା ବେସାର୍ କରିଦେଇଛୁଁ, ଯେ ଯେନ୍‌ଟା ଖାଏବା ଖାଏବା। ଆଉ ଏଇଟା ଉପରକେ ଗଲେ ମୁଇଁ ଫେର୍ ଚିକେନ୍ ବନାମି ଆୟୁଷ୍‌ର ଲାଗି। ବେଲେ ବେଶୀ ଆଉ ଚିକେନ୍ ନି ଆନବ ନ ବୋଲିକରି କହେଲୁ, ଆଉ ହେଟା ଅଧା କେଜି ଚିକେନ୍ ଆନଲେ ନିକେ ଆୟୁଷ୍‌ର ଲାଗି ବନେଇଦେଲେ ସେ ନିଜେ ଖାଏବେ ଦୁହି ବେଲ୍ କରି। ଆଉ ଏଇଟା ଦେଖୁନ୍, ଏଇଟା ଚିଙ୍ଗ୍‌ରି, ଏଇଟା ଏତ୍‌କି ମସଲା ମସଲି କଷିକରି ଏଇଟା ଦେଇଦେଲିନ। ଆଉ ଏଇଟା ମାଛ୍ ଅଣ୍ଡା ଫେର୍ ନାନୀ ଏଇଟା ଇଆଡ଼େ ଏଇଟା ଫେର୍ ଏଇଟା ଭାଜ୍‌ବେ ଦେଲି। ବେଲେ କେତେ ପରପଞ୍ଚ ଏଇଟା ଆମକୁ ଇହାଦେ ନିକେ 1 ପାଖାପାଖି ହେଇଗଲାନ। ଆଉ ମାଛ୍ ବେସାର୍ ହେଲାନ, ଦେଖୁନ୍ କେନ୍ତା ମସ୍ତ ଦିଶୁଛେ। ଆଉ ଏଇଟା ମାଛ୍ ଭଜା ନାନୀ ବନାଲା ବେଲକେ ଫେର୍ ଉପରକେ ଯିମି ଆଉ ଚିକେନ୍ ରାନ୍ଧମି। ଆଉ ଏଇଟା ଚିକେନ୍ ବୋଲଛେଁ, ସରି, ଆଉ ଏଇଟା ଚିଙ୍ଗ୍‌ରି, ଆଉ ଏଥିରେ ପାଏନ୍ ପୁନା ଦେଇ ଦୁଆ ଦେଲିନ। ଏଇଟା ଆଲୁ, ଆଉ ତାର୍ ଝୋଲ୍‌ଟା ବେଶୀ ଭଲ୍ ଲାଗ୍‌ସି, ଚିଙ୍ଗ୍‌ରି ଏତେ ଭଲ୍ ନି ଲାଗେ, ତାର୍ ଝୋଲ୍ ଭଲ୍ ଲାଗ୍‌ସି। ଆଉ ଏଇଟା ମାଛ୍ ଅଣ୍ଡା, ମାଛ୍ ତ ଥିବା, ସେ ଅଣ୍ଡା ଟିକେ ବି ସେଥି ଦେଇଥିସନ୍, କାଏଁଥିର୍ ଲାଗି ଯେ କି ଜାନେ। ଯେନ୍‌ଟା ତ ଆନବ ଗୁଟେ ଜିନିଷ୍ ଆନଲେ ଭଲ୍ ଲାଗ୍‌ସି। ଆଉ ଏଇଟା ସବୁ ରନ୍ଧାବଢ଼ା ବାକି ଜିନିଷ୍ ସବୁ ହେଇଗଲାନ ଆମର୍। ଆଉ ଏଇଟା ଦେଖୁନ୍, ମାଛ୍ ବେସାର୍ ହେଲାନ, ବାକିଟା ଏଇଟା ମାଛ୍ ଭଜା ଭୁଜି, କାଲିର୍ ଆମ୍ ଖଟା ବି ଥିଲା ପୁରାପୁରି କେତନି କେତେ। ତଲର୍ ସବୁ ଆମର୍ ରନ୍ଧା ବଢ଼ା ସରଲାନ। ଲାଷ୍ଟକେ ଏଇଟା ଆୟୁଷ୍‌ର ଲାଗି ବନେଇଦେଲି ଚିକେନ୍। ଆଉ ଏଇଟା ଅଧା କେଜି ଚିକେନ୍ ଅନା ହେଇଥିଲା, ବୋଇଲେ ତାକର୍ ଲାଗି ଏକଲା ବେଲେ ଦୁଇ ବେଲ୍। ଆଉ ଇଶା ନିକେ ତାର୍ ରିଜଲ୍ଟ ବାହାରବାର୍ ତକ୍ ନିକେ ସେ ମାଛ ମାଂସ ଛାଡ଼ି ଦେଇଛେ ବହୁତ ଦିନ ହେଲାନ। ଯେନ୍ ଦିନେ ତାର୍ ରିଜଲ୍ଟ ବାହାରବା ତାପରେ ଖାଏମି ବୋଲିକିରି କାଣା ସେଟା ଭାବିଛେ କିଏ ଜାନେ, ସେ ବିଚରେ କିଛି ବି ନି ଖାଏବାର୍। ବେଲେ ଏଇଟା ଆୟୁଷ୍ ଦୁଇ ବେଲ୍ କରି ଖାଏବେ, ହେଇଯିବା। ସକାଲେ ଇହାଦେ ଟିକେ ଖାଇଲେ ରାତି ଟିକେ ଖାଏବେ। ଆଉ ହେତ୍‌କି ମାଛ୍ ଆନିଛନ୍ ଯେ ତ ମାଛ୍ ଆଜି ତ ମୁଇଁ ପୁରା ଗରମ ଗରମ ଭାତ୍ ଆଉ ମାଛ୍ ବେସାର୍ ଖାଏମି ବୋଲିକିରି ଭାବିଛେଁ, ମସ୍ତ କରି ବନେଇଛେଁ ହେଥିର୍ ଲାଗି। ତ ଇହାଦେ ଏନିକେ ବିଶ୍ୱାସ ନି କରବେ, 2 ପାଖାପାଖି ହେଇଗଲାନ ପୁରାପୁରି। ଇଟା ଆମର୍ ଘରେ ଆଜି ଏତ୍‌କିଟେ ଆଇଟମ୍ ଇଟା ହେଇଥିଲା। ଦେଖୁନ୍, ଆଜି ସଣ୍ଡେ ସ୍ପେଶାଲ୍ ଇଟା। ତ ଏଟା ମାଛ୍ ବେସାର୍, ଚିକେନ୍, ଆଉ ହେଟା ଚିଙ୍ଗ୍‌ରି, ଆଉ ହେଟା ମାଛ୍ ଅଣ୍ଡା। ଏଟା ମାନେ ସବୁ ମୁଇଁ ଫଟୋଟେ ଉଠାବାର୍ ଲାଗି ବୋଲିକିରି ସବୁ ଏଇଟା ରଖିଛେଁ ଥାଲିରେ ବୋଲୁନ୍ ତ, ତାଙ୍କର୍ ଲାଗି ଏଇଟା ବାଢ଼ି ବି ଦେଇଥିଲି, ଆଇଲେ ଖାଇବେ ବୋଲିକିରି। ଆଉ ଆଜି ହଉଛେ ମଦର୍ସ ଡେ, ତ ସବୁ ମା ମାନଙ୍କୁ ମୋର୍ ତରଫରୁ ହ୍ୟାପି ମଦର୍ସ ଡେ, ଯେତେ ବି ମୋର୍ ଗୁରୁଜନ ଅଛନ୍ ସମସ୍ତଙ୍କୁ। ଆଉ ଇଶା ନିକେ ବହୁତ ବଡ଼ ସରପ୍ରାଇଜଟେ ଦେଲା ନାନୀ ଆଉ ମତେ, କେକ୍ ନେଇକରି ଯାଇକରି କେକ୍ କାଟଲୁ, ହେଟା ମୁଇଁ ଭିଡ଼ିଓ ବନାବାଟା ଆକ୍ଚୁଆଲି ପାସରି ଗଲି। ଭିଡ଼ିଓ ନିକେ ବନାବାର୍ ଲାଗି ଏହା ଆପଣମାନେ ଦେଖୁଥିବେ, 4-5 ଦିନ ମୁଇଁ ଭିଡ଼ିଓ ଛାଡ଼ଲିନି, ଆଉ ତାର୍ ରିଜଲ୍ଟର ଟେନସନ୍‌ରେ ଏକା ମତେ ପୁରା କେନ୍ତା ଲାଗିଯାଉଥିଲା। ଆଉ ଏଇଟା ନିକେ ଆଲୁ ପିଆଜ ଏଇଟା ଯେନ୍ଟା ରଖିଛେଁ ହେଟା, ଆଉ ଏଇଟା ଖୁରିଗିନା ସବୁ ଏଇଟା ତଲଟା ଥିଲା, ରନ୍ଧାଘର ସବୁ ସଫା ସୁତର କଲିନ ହେଟା। ଆଉ ଏଇଟା ଦେଖୁନ୍, କେକ୍, ଏଇଟା କେକ୍ କାଟି କୁଟା ସାଇଲୁ, ପୁରା ବିଲକୁଲ ସୋର୍ ନି ପଡ଼ଲା ଭିଡ଼ିଓ ବନାବାର୍। ଆଉ ସରପ୍ରାଇଜ ଦେଲା ପୁରା ଆମକୁ ଦୁହି ଲୋକକେ। ଆଉ ଫୁଲ୍ ଯାଇକରି ନିଜେ ମୁଇଁ କାହିଁ ଯାଇଛେ, ମୋର୍ ସାଙ୍ଗ ଘରକେ ଯାଉଛେଁ ବଏଲା, ଆଉ ଯାଇକରି ସେମାନେ ଯାଇକରି କେକ୍ ଫେକ୍ ଆନିକରି, ତାପରେ ଫୁଲ୍ ଆନିକରି ଆସିଛନ୍। ବୋଇଲେ thank. ଆଉ ଇଟା ତ ଜାନି ଏକା ଥିବେ, ପୁଅନୁ ମା ମାନେ ହିଁ ନିଜର୍ ମା ବାପାକେ ବେଶୀ ହିଁ ଭଲ୍ ପାଏସନ୍। ତ ଯାହା ହଉ, ଭଗବାନ ମତେ ଦୁଇଟା ଝିଅ ଦେଇଛନ୍ ଯେନ୍କେ ବହୁତ ଖୁସ୍ ପୁରା, ବହୁତ ଭଲ୍ ଲାଗୁଛେ। ଇହାଦେ ମୁଇଁ ବୁଝି ପାରୁଛେଁ। ଆଉ thank you ଭଗବାନକେ ବି, ଆଉ thank you ମୋର୍ ଛୁଆ ଇଶାକେ ବି। ଆଉ ତାର୍ ରେଜଲ୍ଟ ଲାଗି ବିଚାରି ଏତେ ଟେନସନ୍ରେ ଥାଇକରି ବି ଯାଇକରି କେକ୍ ଆନିଛେ ମୋର୍ ଲାଗି, ମଦର୍ସ ଡେ ଲାଗି। ମୁଇଁ ମନା ବି କରୁଥିଲି, ଆଉ କିଛି କରାକରି କରବୁନି, ମୁଇଁ ହେନ୍ତେ ହିଁ ବି ଟେନସନ୍ରେ ଅଛେଁ ବୋଲୁଥିଲି। ଆଉ ହେଟା ଦେଖୁନ୍, ଏଟା ଅଧା ଚିକେନ୍ ହେଟା ଅଛେ ତାଲି ଆୟୁଷ୍ର ଲାଗି, ଇହାଦେ ଖାଇବେ। ସକାଲେ ହେଟା ଅଧା ଖାଇଲେ ଆରୁ, ଆଉ ମାଛ୍ ମୁଚି ସବୁ ଅଛେ ତାଲି ହେଟା, ବେଲେ କିଏ କିଏ କାଁ କାଣା ଖାଇମୁ ଯେ କିଏ ଜାନେ। ତାପରେ ଇହାଦେ ଆମେ ହେଟା ଚାଲି ଟିକେ ବି ଆମ୍ ଆନସନ୍, ପାଏନ୍ ଭିତରେ ବୁତରେଇ କରି ନିକେ 4 ଦିନ 5 ଦିନ ତକ୍ ସେ ହେନ୍ତା ଆମ୍ ଏକା କୁହି ଯାଏସି। ବେଲେ ହେଟା ନିକେ ମିଠା ଆମ୍ ଥିଲା, ତ ହେଟା ତଲେ ନିକେ ଦେଇଦେମି। ଭାତ୍ ବୁତ୍ ଏଇଟା ସବୁ ଅଧା ସଫା କରିଥିଲି ଗ୍ୟାସ୍, ଅଧା ପଛେ କରମି। ତ ଇହାଦେ ଆମେ ଚାଲି ଚୁଲା ଟିକେ ଆଏସୁଁ। ଆଉ ଏଇଟା ଆଗରୁ ଏକା ଆମେ ଜଲ୍ଦି ଏକା କେକ୍ ଫେକ୍ ସବୁ ଆନଲା ଯେନ୍ତା କାଟି କୁଟା ଦେଲୁ ହେଟା। ଆଉ ଏଇଟା ନାନୀ ମୁଇଁ କରି ଚାଲି ଯିମୁ। ଆଉ ଏଇଟା ଦେଖୁନ୍, ଏଇଟା ଆମେ ଏଇଟା ଚିଲଡ୍ରେନ୍ ପାର୍କ ଆଡ଼େ ଚାଲି ଆସିଛୁଁ, ବେଲେ ହେଟା ଭାଗୀରଥି ଛକ୍ ଆଡ଼େ ଯିମୁ ଆଉ ବୋଲିକିରି ଭାବିଛୁଁ। ଆଉ ଏଇଟା ଦୁହି ନାନୀ ଆଘେ ଆଘେ, ମୁଇଁ ଭିଡ଼ିଓ ବନଉଛେଁ ପଛେ। ଆଉ ସିଆଡ଼ୁ ମାମି ନାନୀ ଆସବେ, ଚାରି ଲୋକ ଆଜି ତାରା ଯିମୁ, ତାରା ଯାଇକରି ଦୋସା ଖାଇବାର ଅଛି। ବେଲେ ନିକେ ଚାଲୁନ୍ ଯିମା। ଆଉ ନିକେ କାଲ୍କେ ତନେ 2 ତାରିଖରୁ ନିକେ ପୁରା 10 ଦିନ ହେଲାନ, କାଲି ରେଜଲ୍ଟ ବାହାରବା, ପରଦିନ ରେଜଲ୍ଟ ବାହାରବା କରି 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 ପୁରା ଏତ୍କି ଦିନ ହେଇଗଲାନ, କେଭେ ବାହାରବା ଯେ କିଏ ଜାନେ। ଆଉ ନିକେ ରେଜଲ୍ଟ ତ ବାହାରି ଏକା ଗଲାନ, ଆପଣମାନେ ସବୁ ଜାନୁଥିବେ ଯେତେବେଲେ ଭିଡ଼ିଓ ଦେଖିବେ। ବାକି ମୁଇଁ ସରପ୍ରାଇଜ୍ ଆପଣମାନଙ୍କୁ, ମୁଇଁ ଇଟା କାଣା ଆଘର୍ ଭିଡ଼ିଓ ମାନେ ସବୁ ଥିଲା, ତ ସେଥିର୍ ଲାଗି ନିକେ ମୁଇଁ ସେ ଯେନ୍ ଦିନେ ଭିଡ଼ିଓ ଛାଡ଼ମି କିନି, ସେଦିନେ ଏକା ମୁଇଁ ବତାମି। ସମସ୍ତେ ପଚରଉଛନ୍ ଇଶାର ରେଜଲ୍ଟ କେନ୍ତା ହେଲା, କେତେ ପରସେଣ୍ଟ ମାର୍କ ଆନଲା ବୋଲିକିରି। ତ ମୁଇଁ କହେମି, ଆଉ ଏତେ ଟେନସନ୍ରେ ସେଥିର୍ ଲାଗି ମୁଇଁ ଭିଡ଼ିଓ ବନଉ ଏକା ନି ଥାଇ। ଫଟୋଟା ଉଠେଇ ଦେବ। ଇଆଡ଼େ, ଇଆଡ଼େ ଦେଖ, ଫଟୋଟା ଉଠେଇ ଦେବ। ଆଉ ଏଇଟା ଦେଖୁନ୍, ଇ ଫୁଲ୍ ବି ଆନିଥିଲା ତାର୍ ଦୁହି ମାନ୍ ଲାଗି। ଆଉ ଏଇଟା ଫେର୍ ଫ୍ରିଜ୍ ଭରି ଦେଇଥିଲି। ଯାହା ହଉ, ମୋର୍ ଝି ଏତେ କଲା ଯେ ନିକେ ପୁରା ଖୁସ୍ ଲାଗିଗଲା। ଫାର୍ଷ୍ଟ ଟାଇମ୍ ନିଜେ ସ୍କୁଟିରେ ଯାଇକରି, ନିଜେ ଘିନି ଆନିକରି, ନିଜେ ମତେ ସରପ୍ରାଇଜ୍ ଦେଇଛେ। ଖରାପ ହେଇଯିବା ବୋଲିକରି ଫ୍ରିଜ୍ ଥି ଫେର୍ ଭରି ଦେଇଥିମା। ତ ଆମେ ତ ହେଟା ଦୋସା ଖାଇଥିଲୁ, ଆଉ ଖାନା ପିନା ଆର୍ କିଛି ଆରୁ ମନ୍ ଏକା ନି ଲାଗୁଥାଇ। ତ ଏଇଟା ଦେଖୁନ୍, ସକାଲର ତରକାରୀ, ଏଇଟା ଆଲୁ ଫୁଲକୋବି ତରକାରୀ ଯେନ୍ ସକାଲେ ଯେନ୍ ବନେଇଥିଲୁ ନିକେ, ଆଉ ରୁଟି, ବାସ୍ ଏଇଟା ଏକା। ତରକାରୀକେ ହେଟା ଗରମ କରାହେଲା, ଆଉ କିଛି ଆଉ ରନ୍ଧା ବଢ଼ା ନି କରିନ ଆଜି। ରନ୍ଧା ବଢ଼ା ହେଥିର୍ ଲାଗି ବୋଲିକି ଗଲୁ, ହାଡ଼େ ବୁଲି ବୁଲା କରି ସବୁ ଆସ୍ଲୁ। ତ ଏଇଟା ଥିଲା ଆଜିର ଭିଡ଼ିଓ।